ମତେ ମଞ୍ଚାର ଉପରେ ବସିଥିବା ସବୁ କନୁଆମାନଙ୍କର ମୋର ଭାବ ସର ସର ମୁଡ଼ିଆ, ମଚାନ ତଲେ ବସିଥିବା କବି ବନ୍ଧୁମାନଙ୍କୁ ମୋର ଶୁଭେଚ୍ଛା। ମତେ ଯଦି ଟିକେ ଅନୁମତି ହେବା, ଦୁଇ ପଦ କହିମି। ତାର ଆଗରୁ ମୁଇଁ ଇନର ଯେନ୍ ମୁଖ୍ୟ ଅଛନ୍ ଦେବେନ୍ଦ୍ର ଆଜ୍ଞାଙ୍କୁ କିମ୍ବା ସଭାପତି ଅଛନ୍ କୋଶଲି ଡେରାର ଅନୁମତି ନଉଛେଁ, ଯଦି ଆଦେଶ ଦେବେ ଦୁଇ ପଦ କହିମି। ଦେଖୁନ୍, ଆମେ ପହଲା ଇଠାନେ କେନ୍ ନାଁରେ ପରିଚିତ ହେଇଛୁଁ, ଦୁଇ ପଦ କହିମି ଶ୍ରୀ। କେନ୍ ନାଁରେ ଆମେ ପରିଚିତ ହେଇଛୁଁ? ଆମେ ସମସ୍ତେ ନିଜ ନିଜର କର୍ମକ୍ଷେତ୍ରରେ ଯିଏ ଯେନ୍ତା କର୍ମଜୀବୀ ହଉଁ, କିଏ ହାଉସୱାଇଫ, ମହିଳା, କିଏ କୃଷିଜୀବୀ, କିଏ ମାଷ୍ଟର, କିଏ ଲେକ୍ଚରର, କିଏ ଯାହା ବି ଅଛୁଁ, ସମସ୍ତେ ଗୁଟେ ଗୁଟେ କବି ଆଉଁ। କିନ୍ତୁ ଇନ ଆମେ ସମସ୍ତେ ଭାଇ ବହିନର ପରିଚୟ ନେଇଛୁଁ। ଅର୍ଜୁନ ଭାଇ ମତେ ନାଇଁ ଦେଖିଲେ ବି ମୁଇଁ ତାକୁ ଭାଇ ବୋଲି ସମ୍ମାନ କରୁଛେଁ, ତପସ୍ୱିନୀ ନାଇଁ ଦେଖିଲେ ବି ମତେ ବହେନ ବୋଲି କହୁଛନ୍, ଭକ୍ତ ଆଜ୍ଞା ନାଇଁ ଦେଖିଲେ ବି ମତେ ସବିତା ବହେନ ବୋଲି କହୁଛନ୍। କାଇଁଥିର୍ ଲାଗି? ସତେ କାଣା ମୁଇଁ ତାଙ୍କର ମାର ପେଟୁ ଜନମ ହେଇଛେଁ? ତାଙ୍କର କକା କି କାକିର ଛୁଆ ଏ? ନାଇଁ ସେ। ଇନୁ ଫେର୍ ବି ଆମେ ସମସ୍ତଙ୍କର ଭିତରେ ଭ୍ରାତୃତ୍ୱ ଭାବ ଅଛି, ଭାଇଚାରା ଅଛି। ଇତାର ମୁଖ୍ୟ କଥା ହେଲା, ଆମେ ସମସ୍ତେ ଏଜ୍ କୋଶଲ ମାର ଛୁଆ, କୋଶଲ ମାଟି ଛୁଆ, ଆର୍ ସମସ୍ତେ ଇନ କୋଶଲ, କୁଶଲେଇ ମା ହଉଛନ୍ ଆମର ମା, ଆର୍ କୋଶଲ ମାଟି, କୋଶଲ ଭାଷା, ସାହିତ୍ୟ ହଉଛି ଆମର ମା। ତ ଇନୁ ମୁଇଁ ଟିକେ ଆଗରୁ ଦେଖୁଥିଲି, ଅର୍ଜୁନ ଆଜ୍ଞା ଗୁଟେ କଥା କହେଲା ବେଲେ, ଆର୍ ଦାସ ଆଜ୍ଞା ମାଇକ୍ରୋଫୋନଟା ନେଇକରି ଟିକେ କଥା କହେଲେ, ସେଟା ମୁଇଁ କିଛି ଖରାପ ନାଇଁ ଭାବି, ହେସି ହେନ୍ତା। ମା ଛୁଆ ପାଞ୍ଚଟା ଜନମ କରିଥିସି, ସବକେ ସମାନ ଦେଖସି, ବେଶୀ କରି ତ ଆମକୁ ଦୁର୍ବଳ ଦେଖସି। କାଇଁଥିର୍ ଲାଗି କହ ତ? ଆମେ ବି ମା ଆଉଁ, ଆମେ ବି ଛୁଆ ଦୁଇଟା ଜନମ କରିଥିସି, ଟୁକେଲଟେ ଆର୍ ପିଲାଟେ। ଯେତେବେଳେ ଆମେ ପୁଅଟେ ଆର୍ ଝିଅଟେ ଜନମ କରିଥିସୁଁ, ପୁଅକେ ଖାଇଲା ବେଲେ ମାଛ ଭାତ ଖଣ୍ଡେ ଦେମା, କି ଚଟନି ଟିକେ ବାଟି କରି ଦେମା, ଝିକେ ଯେତେବେଲେ ଦେମା, ଖାଇଦେ ରେ ମା ଟିକେ, ମୋର୍ ବେଟା ଏ, ମୋ ପୁଅ ଏ, ଖାଇଦଉ ଟିକେ, ତୁଇ ଶାଗ୍ ଟିକେ କି ବଡି ଚୁରା ଟିକେ ନ ଖାଇଦେ। ଏନ୍ତା ଭାବ ବି ଟିକେ ଆଏସି। ତ ମୁଇଁ ଯାହା ଅନୁମାନ କଲି ଯେ ଇ ଯେନ୍ ଭିତରେ ଯେନ୍ ସାହିତ୍ୟ କୋଶଲି ଡେରା ହଉ କି ଆମର ପାଟଣେଶ୍ୱରୀ ହଉ କି ଯାହା ବି ହଉ, ଆମେ କୋଶଲ ମାର୍ ଲାଗି ଲାଗିଛୁ, ଲଢ଼ମା, ଲଢ଼ମା। କିଏ ସାନ ଏ, କିଏ ବଡ଼ ଏ, କିଏ ଅତକା ଜାନିଛେ, କିଏ କମ୍ ଜାନିଛେ, କାର ଭାଷା ଜ୍ଞାନ ଟିକେ ଅତକା ଅଛେ, କାର ଭାଷା ଜ୍ଞାନ ଟିକେ କମ୍ ଅଛେ, କିଏ ଦେଖବାର୍ ଲାଗି ଟିକେ ସୁନ୍ଦର ଅଛେ, କିଏ ଅସୁନ୍ଦର ଅଛେ, କିନ୍ତୁ ମାର୍ ଲାଗି ସମସ୍ତେ ସମାନ। କୋଶଲି ମାର୍ ଲାଗି ଆମେ ସମସ୍ତେ ସମାନ। ତ ପହଲା ଯଦି ଆମର ମାନଙ୍କର ଭିତରେ ଯଦି ଆମେ ସମାନତା ରକ୍ଷା ନାଇଁ କରି ପାରମା, ସମାନତା ନାଇଁ ଆନି ପାରମା, ତାର ଆଗାମୀ ଦିନକେ ଆମେ ଆଗକେ କାଣା କି ବଢ଼ମା? ପହଲା ଆମର ସ୍ତରରେ ଆମେ ସମାନତା ଆନମା। ପହଲା ଆମର ଅଞ୍ଚଳରେ, ଆମର ପାଟନାଗଡ଼ ହଉ, ଆମର ବଲାଙ୍ଗୀର ଅଞ୍ଚଳରେ ଆମେ ଟିକେ ସମାନତା ଆନମା। କାହାକେ ବି ଆମେ ହେୟ ନାଇଁ ଭାବି ପାରୁ। କାଇଁଥିର୍ ଲାଗି? ଛୋଟ ବୋଲି ଯାହାକେ ଭାବମା, କାଏଲ୍ ଦିନକେ ଯେ ସେ ମହା ବଡ଼ ନାଇଁ ହେବା, ତାର କିଛି ଗ୍ୟାରେଣ୍ଟି ନାଇଁ ନ। ଆର୍ ଯାହାକେ ଆମେ ହେୟ ଭାବସୁଁ, ସେମାନଙ୍କର ଏକା ଚ୍ୟାଲେଞ୍ଜିଂ ମୁଡ୍ ଆଇସି, ଆର୍ ସେମାନେ ଦିନେ ମତେ ଏଇ ଜାଗାରେ ଏଇଟା ହେଲା ବୋଲି ଉପରକେ ଯିବାର ଲାଗି ତାଙ୍କୁ ଗୁଟେ ଦିଗ ମିଲି ଯାଏସି। ତେଣୁକରି ମୁଇଁ ଜାଗାରେ ମୁଇଁ ବେଶୀ ଲମ୍ବେଇ ନାଇଁ, ସମୟ ସାପେକ୍ଷ। ଗୁଟେ ଜିନିଷ ମାନେ କହେମି, ଅନୁରୋଧ କରମି, ଆମେ ସମସ୍ତେ ଗୁଟେ ମାର ଛୁଆ ଆଉଁ, ଗୁଟେ ସୂତେ ବନ୍ଧା ଆଉଁ, ଗୁଟେ ସୂତାରେ ଯଦି ଆମେ ବନ୍ଧା ହେଇକରି ରହେମା, କାଏଲ୍ ସକାଲେ ବୁଢ଼େଟେ ମାଲି ହେବା, ଆର୍ ସେଟା ଭଗବାନଙ୍କର ଗଲାରେ ଲାଗ୍ବା, ଆର୍ ସେ ଭଗବାନ, ସେ ପ୍ରଭୁ, ହେ ମା ପାଟଣେଶ୍ୱରୀ ସମଲେଶ୍ୱରୀଙ୍କର ଗଲାରେ ଲାଗ୍ମା, ଆର୍ ସେ ଆଶୀର୍ବାଦ କରବେ, ଆର୍ ସମସ୍ତେ ଏକଜୁଟ ହେଇକରି ଆମେ ଇ କୋଶଲ ମହାଜାତ ନେଲିକେ ଆଗକେ ବଢ଼ାମା। କାଏଲ୍ ପାଟନାଗଡ଼ ଅଞ୍ଚଳରେ କାମ କର୍ମା, ବଲାଙ୍ଗୀର ଅଞ୍ଚଳ ଲାଗି କାମ କର୍ମା, ସାରା ଓଡ଼ିଶା ଲାଗିରେ କୋଶଲ ମାର ଛୁଆମାନେ କେତେ ଷ୍ଟ୍ରଙ୍ଗ ଆନ୍, କେତେ ବଳବାନ ଆନ୍, କେତେ ମଜବୁତ ଆନ୍। ଆମେ ଯଦି ବି ଆମର ତାକତରେ ଦେଖେଇ ନାଇଁ ପାରୁ, କିଏ ତାକତରେ ଦେଖାବା, କିଏ ବଳରେ ଦେଖାବା, କିଏ ପଇସାରେ ଦେଖାବା, କି ଆମେ କବି କଲମକେ କିଏ ହଟେଇ ନାଇଁ ପାରେ। କବି ତାର ମନରେ ଜାଣା ଆଏବା ତାଣା ଲେଖି ପାରବା। ଆର୍ ସେ କବି ଭିତରେ ଯେ ଆମେ ଯେନ୍ ଖଣାଟା ଭଗବାନ ଆମକୁ ଦେଇଛେ, ସମସ୍ତଙ୍କର ଭିତରେ ସେ ପ୍ରଭୁ ପାୱାରଟା ନାଇଁ ଥାଏ, ସେ ଶକ୍ତିଟା ନାଇଁ ଥାଏ। ଯେହେତୁ ଆମେ ଗୁଟେ ବଢ଼ିଆ ସୁଯୋଗଟେ ପାଇଛୁ, ଆମର ମନ ଭିତରେ ସେ ଲେଖନୀ ଟିକେ ଅଛେ, ସେ ଲେଖା ମାଧ୍ୟମରେ ଆମେ ସାରା ବିଶ୍ୱକେ ଚଲେଇ ପାରମା, ସାରା ଓଡ଼ିଶାକେ ଚଲେଇ ପାରମା, ଯେ କୋଶଲ ମାଟି ମାର ସବୁ ଛୁଆ ଏକ ଆନ୍ ଆରୁ ଆଗାମୀ ଦିନକେ କାଣା କରି ପାରସନ୍ ଆମେ ସେଟା ଦେଖେଇଦେମା। ଧନ୍ୟବାଦ। ତେଣୁକରି ମୁଁ ସମସ୍ତଙ୍କୁ ମୋର ଅନୁରୋଧ, ସମସ୍ତେ ସମାନତା ରକ୍ଷା କରବା। ଯାହା ହେଇଛେ ଭୁଲି ଯାଅ। ଏଣୁ ଏଣିକି ଆମେ ଗୁଟେ ମାର, ଆମେ ବଡ଼ ହେଇଗଲାନ, ଜାନିଗଲାନ, ଶିକ୍ଷିତ ଗଲାନ। ଆମର ଭିତରେ ଯଦି କାଜ କନ୍ଦର ରହେବା, କାଲି ଏଟା ଅଲଗା ଲୋକ ନିକେ ପଡ଼ବା, ଅଲଗା ଲୋକମାନେ ଆମକୁ ନିନ୍ଦା ଗର୍ଜନା କରବେ, ହେ ପାଟନାଗଡ଼ର ଲୋକ ଏନ୍ତା, ବଲାଙ୍ଗୀରର ଲୋକ ଏନ୍ତା, ସେ ଟିଟଲାଗଡ଼ର ତରଭାର ଲୋକ। ଇ ଜିନିଷ ହେବା ପୂର୍ବରୁ ଆମେ ନିଜେ ସମାନତା ଆଣିବା। ଆମର ଭିତରେ ଯଦି ସମାନତା ଥିବା, ଏକତା ଥିବା, ଆମକୁ ପଲାବାର୍ ଲାଗି ସାରା ବିଶ୍ୱରେ କେହି ନାଇଁନ। ଏକତା ହିଁ ବଳ, ଏଇଟା ସମସ୍ତେ ଜାଣିଛୁ। ତେଣୁ ଏକତାକେ ଆମେ ବଜାୟ ରଖିକରି ଚଲଲେ ଆଗାମୀ ଦିନରେ ଆମେ ଠିକ୍ କର୍ମା ବୋଲି ଭାବୁଛେ। ଧନ୍ୟବାଦ। ଏବେ ମତେ ଗୋଟେ ସୁଯୋଗ ଦେଇଛନ୍ ଗୋଟେ କବିତା ପଢ଼ବାର୍ ଲାଗି। ମୋର୍ କବିତାର ଶୀର୍ଷକ ହେଲା ଅସଲି କସଲି। ବାସ୍, ବାସ୍ ହେତ୍କି ଥାଉ। ତୁମର୍ ବାହା ବାହା ନେବାର୍ କବିରପନ୍। ବାସ୍ ହେତ୍କି ଥାଉ, ତୁମର୍ ବାହା ବାହା ନେବାର୍ କବିରପନ୍। ଚୁଛାଟାକେ କାଁ ହେଲା ଯେ ନିଜର୍ ବାହାଦୁରୀ ମାରୁଛ? ଚୁଛାଟାକେ କାଁ ହେଲା ଯେ ନିଜର୍ ବାହାଦୁରୀ ମାରୁଛ? ଗାଉଛ ନିଜର୍ ଗୁନାର କୀର୍ତ୍ତନ। ସେ ସେଟା, ସେ ସେଟା, ସେ ସେଟା। ସେ ସେଟା, ସେ ସେଟା, ସେ ସେଟା। କେତେ ଥର ତୁମେ ଆରୁ ସେ ମଲା ଶବଦମାନକୁ ନେଇକରି ଯୁଡ଼ି କରି କବିତା ଲେଖବ? ସେ ସେଟା, ସେ ସେଟା, କେତେ ଥର ତୁମେ ସେ ମଲା ଶବଦମାନକୁ ନେଇକରି ଯୁଡ଼ି କରି କବିତା ଲେଖବ? ଆର୍ କେତେ ଦିନ ବୁଢ଼ା ମିଟୁକେ ପିଞ୍ଜରା ଭିତରେ ରଖି ମିଛେ ମିଛେ ରାମ ନାମ ଶିଖାବ? ଆର୍ କେତେ ଦିନ ବୁଢ଼ା ମିଟୁକେ ପିଞ୍ଜରା ଭିତରେ ଭରି ମିଛେ ମିଛେ ରାମ ନାମ ଶିଖାବ? ଖଣ୍ଡିଆ ଖାବରା ଲାଲ ଜର୍ଜର, ଖଣ୍ଡିଆ ଖାବରା ଲାଲ ଜର୍ଜର କଲମର ନିଶ୍ୱାସରେ, ଆର୍ ଛାତି ଭିତରେ ଧୁକ୍ ଧୁକ୍ କରୁଥିବା ହୃତ୍ପିଣ୍ଡର କଲଜା ଭଣାର ବିଶ୍ୱାସରେ, ଆର୍ ଛାତି ଭିତରେ ଧୁକ୍ ଧୁକ୍ କରୁଥିବା ହୃତ୍ପିଣ୍ଡର କଲଜା ଭଣାର ବିଶ୍ୱାସରେ। କଲମଟା ତୁମର ଗାଣ୍ଡିବ ଧନୁ ଏ, କଲମଟା ତୁମର ଗାଣ୍ଡିବ ଧନୁ ଏ, ହେଲେ କୃଷ୍ଣ ମହାପୁରୁ ତ ଶିଆଳି ଲତା ତଳେ ଲହୁଲୁହାନ ହେଇ ବସିଛନ୍। ହେଲେ କୃଷ୍ଣ ମହାପୁରୁ ତ ଶିଆଳି ଲତା ତଲେ ଲହୁଲୁହାନ ହେଇ ବସିଛନ୍। କେନ ପାଏବ ତାକତ୍ ଆର୍ ବଲ୍, କେନ ପାଏବ ତାକତ୍ ଆର୍ ବଲ୍? ବନ୍ଦ କର ଲେଖା, ଲେଖା ବନ୍ଦ କର ସେ ଟଣେଇ ପେତନ ଆର୍ ଖରା ଶୀତର କଥା। ଲେଖା ବନ୍ଦ କର ସେ ଟଣେଇ ପେତନ ଖରା ଶୀତର କଥା। ଲେଖିଦିଅ, ଲେଖିଦିଅ ତାଙ୍କର ବିରୋଧରେ, ଲେଖିଦିଅ ତାଙ୍କର ବିରୋଧରେ, ଯେନ୍ନ ଆଏଜ୍ ଭି ରାବଣ ଆର୍ କଂସ ଅସୁର ବଞ୍ଚିଛନ୍, ଯେନ୍ନ ଆଏଜ୍ ଭି ରାବଣ ଆର୍ କଂସାସୁର ବଞ୍ଚିଛନ୍, ଆର୍ ନିଜର୍ କୋଶଲି ମାଟି ମାର ପ୍ରଶଂସା ନି କରି କରି ବଦନାମ କରୁଛନ୍। ନିଜର୍ କୋଶଲି ମାଟି ମାର ପ୍ରଶଂସା ନି କରି ବଦନାମ କରୁଛନ୍, ବଦନାମ କରୁଛନ୍। ଧନ୍ୟବାଦ।